ନମସ୍କାର, ଜୟ ମା ମାଣିକେଶ୍ୱରୀ। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ବଢ଼ିଆ ଥିବେ। ତ ଇଟା ସନ୍ଧ୍ୟା ହେଇଯାଇଛେ, ଯେନ୍ଟା କି 4:30 ହେଇଗଲା ନା, ତ ମୁଇଁ ଇଟା ଘରେ ବସିଛେଁ, ଯେନ୍ଟା କି ଆମ ନୂଆ ଘରେ ବସିଛେଁ। ଇଟା ନୂଆ ଘରେ ବସିକରି ଆପଣମାନଙ୍କର ସଙ୍ଗେ ଟିକେ କଥା ହେବି ବୋଲିକରି ଭାବୁଛେଁ। ତ ଆଜି କାଣା କଥା ହେବି? ତ ସବୁଦିନ ସେନ୍ତା ତ ହଉଛେ, ତ ମୁଇଁ ଜାଣି ବି ନାଇଁ ପାରବାର୍। ତ ମୋର୍ ସନେ ସେନ୍ତା ହଉଛେ କି ଆପଣମାନଙ୍କର ସନେ ସେନ୍ତା ହଉଛେ, ତ ପ୍ଲିଜ୍ ମତେ କମେଣ୍ଟ କରି କରି ନିଶ୍ଚୟ ବତାବେ। କାଣା ହଉଛେ କି, ସବସ୍କ୍ରାଇବ୍ ନା ସବୁଦିନ ସେନ୍ତା କମି କମି ଯାଉଛେ। ତ ଆଜି ହେଇଛେ 220 କି 320 ଏନ୍ତା ହେଇଯାଇଛେ, କାଲି ଫେର୍ ଦେଖଲା ବେଲକେ କାଲି ଫେର୍ ଆମର୍ ସବସ୍କ୍ରାଇବ୍ କମି ଯାଉଛେ। ତ କେନ୍ଥିର୍ ସେନ୍ତା ହଉଛେ, ମୁଇଁ କିଛି ବି ଜାଣି ନି ପାରବାର୍। ଆଉ ଭ୍ୟୁ ସେନ୍ତା ବିଲକୁଲ ବି ନାଇଁ ଯିବାର୍। ମୁଇଁ ତ ସମସ୍ତଙ୍କଟା ଦେଖୁଛେଁ, ସମସ୍ତଙ୍କଟା ସେନ୍ତା ହଉଛେ। ମୁଇଁ ଭାବୁଥିଲି ମୋର୍ ଏକଲା ହେନ୍ତା ହଉଛେ, ହେଲେ ଏକଲା ନୁହେଁ, ସେ ସମସ୍ତଙ୍କଟା ସେନ୍ତା ହଉଛେ। ତ ସେ ବିଷୟନେ କିଛି ଗୋଟେ କଥା ହେବା ଲାଗି ଚାହୁଁଥିଲି। ଆମେ କେତେ ମେହନତ କରି କରି ଦେଖନୁ ଆମେ ଭିଡ଼ିଓ ବନଉଛୁ, କେତେ ପରିଶ୍ରମ କରି କରି ଆମେ ଭିଡ଼ିଓ ବନଉଛୁ, ହେଲେ ଆମର୍ ପରିଶ୍ରମର ଫଲ୍ କିଛି ବି ଆମକେ ନାଇଁ ମିଲବାର୍, ସବୁ ବେକାର ହେଇଯାଉଛେ। ଆଉ ଭିଡ଼ିଓ ବନାବାର୍ ଲାଗି ମୋକେ ତ ବିଲକୁଲ ବି ଇଚ୍ଛା ନାଇଁ ଲାଗବାର୍। ଭାବୁଛେଁ ଭିଡ଼ିଓ ନାଇଁ ବି ବନାହେ, ମୁଇଁ ଛାଡ଼ି ବି ଦେବି ବୋଲିକରି ଭାବୁଛେଁ। ଆମ ଘରେ ବି ମନା କରୁଛନ୍। ମନା କରୁଛନ୍ ମାନେ କିଛି ତ ନାଇଁ ହେବାର୍ ସେନ୍ତା କିଛି, 5-6 ମାସ୍ ହେଇଗଲା, ତ ସେନ୍ତା ଭିଡ଼ିଓର କିଛି ଗୋଟେ ବି ଜଣା ନାଇଁ ପଡ଼ବାର୍। ଆଉ ତୁଇ ସେନ୍ତା ଭିଡ଼ିଓ ନାଇଁ ବନା ବୋଲିକରି କହୁଛନ୍। ହେଲେ କେଁ କରବୁ, ତ ଭିଡ଼ିଓ ବନାବାର୍ ଲାଗି ତ ପଡୁଛେ ନା, ଭିଡ଼ିଓ ବନାବାର୍ ଲାଗି ଭଲ୍ ବି ଲାଗୁଛେ। ତ ସେଥିଲାଗି ଆଜି ମୁଇଁ ସେ କଥା ହେବି ବୋଲିକରି ଭାବୁଥିଲି। ତ ଆପଣମାନଙ୍କରଟା ସେନ୍ତା କଟୁଛେ କି ନାଇଁ କଟୁଛେ, ମୁଇଁ ତ ଜାଣି ନାଇଁ ପାରବାର୍, ହେଲେ ମୋରଟା ବେଶୀ କଟି ଯାଉଛେ। ମୁଇଁ କାଣା ଅନସବସ୍କ୍ରାଇବ୍ କରିଦେଇଛି। ସବସ୍କ୍ରାଇବ୍ ସବୁ ଲୋକଟା ନାଇଁ ଦିଶବାର୍, ସବୁ ଲୋକ୍ ଲୁଚେଇ କରି ରଖିଛନ୍, ହେଲେ ମୋରଟା ଦିଶି ଯାଉଛେ। ତ ମୁଇଁ ଭାବୁଛେ ସେଥିର୍ ଲାଗି ବି ବୋଧେ ମୋରଟା କଟି ଯାଉଥିବା ବୋଲିକରି ସେନ୍ତା ମୁଇଁ ଭାବୁଛେ। ହେଲେ କେଁ କରବ, ସବୁଦିନ ତ କଟି ଯାଉଛେ। ଆର୍ ଆଜି ମୋର୍ ମୁଡ୍ ବି ଦରଦ୍ ହେଇଯାଉଛେ। ମୁଇଁ ନେଇ ଚିନ୍ତା ହେଇଗଲା ମକେ ବେଶୀ। କାଣା ଗୋଟେ ଆମେ ୟୁଟ୍ୟୁବ୍ ଗୋଟେ ଖୋଲନୁ କି ୟୁଟ୍ୟୁବ୍ ଚଲାଲୁ, ଆମକେ ଟିକେ ଭଲ୍ ହେବା ବୋଲିକରି ଭାବୁଥିନୁ, ବେଲେ ଆମେ ବି ଆଗକେ ଟିକେ ଯିମୁ ବୋଲିକରି ଭାବୁଥିନୁ, ହେଲେ ସବୁ ବେକାର, ସବୁ ମେହନତର ପାଣି ଫୁଟକା ଭଲିଆ ଫୁଟି ଯାଉଛେ। ତ କେଁ କରବ ଆଉ, କାରଟା ହେନ୍ତା ହଉଛେ, ମୁଇଁ କିଛି ଜାଣି ବି ନାଇଁ ପାରେ। ତ ଦେଖନ୍, ଆଉ ମୁଇଁ ଇଟା ବସିକରି କଥା ହେବାର୍ କାରଣ ହଉଛେ ସେଟା, ସବୁଦିନ କେତେ ନା ଥୋଡ଼ି ସବୁଦିନ ଭିଡ଼ିଓ ବନେଇ ବନେଇ ବି ଭଲ୍ ବି ନାଇଁ ଲାଗବାର୍ ନା। ଆଉ ମୋର୍ ତ ପୁରା ମେମୋରି ସରି ନା ଇଟା ଫୁଲ୍ ହେଇଯାଉଛେ ଭିଡ଼ିଓ ରଖି ରଖି। ତ କାଣା କରବ, ସେଥିର୍ଲାଗି ଆଜି ଆପଣମାନଙ୍କର ସଙ୍ଗେ ଟିକେ ମୋର୍ କଥା ଟିକେ ସେୟାର କଲି। ଆଉ ତା ବାବା ଯାଇଛନ୍ କାମକେ, ଆଉ ବାବୁ ଯାଇଛେ ଆଜି ସ୍କୁଲ। ହଁ, ଆଜି ସ୍କୁଲ ଯାଇଛେ। ଇଟା କାଲି ପରଦିନର ଭିଡ଼ିଓ ମୁଇଁ ଆଜି ଦେଇ ଦଉଛେଁ। ଇଟା ସାଙ୍ଗେ ସାଙ୍ଗେ ନାଇଁ କଲାର୍, ବହୁତ ଆଗରୁ କରିଥିଲି, 2-3 ଦିନ ଆଗରୁ କରିଥିଲି। ଭାବୁଥିଲି ଏ ଭିଡ଼ିଓ ନାଇଁ ଦିଏ ବୋଲିକରି, ତ କେଁ କରବ, ସେନ୍ତା ଦେବାକେ ତ ପଡ଼ଲା ନା। ଆଉ ଦେଖ ତ, ଲୋକମାନେ କେତେ ଏତ୍କି ମେହନତ ନାଇଁ କରି କରି ବି କେତେ ଆଗକେ ବଢ଼ି ଯାଉଛନ୍। ସେମାନେ ଭାଗ୍ୟ ଥିବା, ସେମାନେ ଭଲ୍ ହେଇଯାଇଛନ୍। ହେଲେ କେଁ କରବ, ଆମର ତ ସେନ୍ତା କିଛି ନାଇଁ ହେବାର୍। ଆଉ ସେଥିର୍ଲାଗି ଭିଡ଼ିଓ ବନା ପରା ବି ନାଇଁ ଲାଗବାର୍, ମୋକେ ଟୋଟାଲି ଇଚ୍ଛା ନାଇଁ ଲାଗବାର୍ ଭିଡ଼ିଓ ବନାବାର୍ ଲାଗି। କି ଜାନେ ଭିଡ଼ିଓ ଛାଡ଼ିଦେବି ନା, ସେନ୍ତା ହଉଛେ। ଆର୍ ମୋର୍ ଗୋଡ଼୍ ମାନେ ବି ବେଶୀ ଦରଦ୍ ହଉଛେ, କେନ୍ତା ଲାଗି ମୋକେ ବାତ୍ ଭଲିଆ, ଏତ୍କି ବୟସ୍ ନୁ ବାତ୍ ବାହାରଲା ପରା, ଗୋଡ଼୍ ମାନେ ବେଶୀ ଦରଦ୍ ହେଇଯାଉଛେ ବାତର୍ ଲାଗି କି ନି। ଆଉ ମୁଇଁ ଏବେ ରୋଷେଇ କରିଥିଲି ଆଜି, ବିଶ୍ୱାସ ନାଇଁ କରବ ଆପଣମାନେ, ମୁଇଁ ସକାଲୁ କିଛି ବି ନାଇଁ ଖାଇଲାର୍, କିଛି ମାନେ ଖାଲି ଚା ଟିକେ ପିଇଥିଲି, ଆଉ କିଛି ବି ନାଇଁ ଖାଇଲାର୍। କେନ୍ଥି ଲାଗି ନାଇଁ ଖେଇକି ବେଲେ ମତେ ଆଜି ଅମ୍ଲ ଭଲିଆ କରୁଛେ। ମୁଇଁ ଆଗରୁ ବି କହିଛେ ମତେ ଏସିଡ୍ ଅଛେ ବୋଲିକରି, ତ ଅମ୍ଲ ଭଲିଆ ହେଇଯାଉଛେ, ତ ସେଥିର୍ ଲାଗି ମୁଇଁ ନେଇ ଖେଇ କେନ୍ଟା ବି। ଆଉ ବସିଛେଁ ଆଜି ଭୋକେ ଭୋକେ ପୁରା ବସିକରି ମୁଇଁ ଆପଣମାନଙ୍କର ସଙ୍ଗେ କଥା ହଉଛେଁ। ଆରେ ମୁହଁରେ ଏତେ ଜୋରରେ ବ୍ରଣ ହଉଛେ ଯେ ଆଉ ନେଇ କହନା, ଏଟା ସବୁଆଡ଼େ ଏଇଟା ବ୍ରଣ ଏକା ହେଇଯାଉଛେ ନା। ତ କେତେ ମେଡ଼ିସିନ୍ ୟୁଜ୍ କରବ? ମୁଁ ତ ବେଶୀ କିଛି ମେଡ଼ିସିନ୍ ୟୁଜ୍ ବି ନେଇ କରେ, ଖାଲି ପଣ୍ଡ୍ସ ପାଉଡ଼ର ଟିକେ ଆର୍ ଫେୟାର୍ ଆଣ୍ଡ ଲଭଲି ଟିକେ ହେଇଗଲେ ମୋର୍ କାମ୍ ଚଲି ଯାଉଛେ। ଆଉ ମୁଇଁ ଏଇଟା ଖିଡ଼କି ପାଖେ ବସିଛେ, ଖିଡ଼କିର ପବନ ସେ ବାଟ ନ ଆସୁଛେ ଯେ କେତେ ଧୁମଡ଼ିଆ ଧୁମଡ଼ିଆ ଦିଶୁଛେ ଦେଖନ୍ ତ। ତ ସେଟା ପବନ ଆସି ଯାଉଥିଲା, ତ ପବନ ଆସିଲେ ସେନ୍ତା ଏକା ହେଇଯାଉଛେ। କାଣା ଗୋଟେ ରଖିଦଉଁ। ଖିଡ଼କି ପାଖେ ବସିକରି ମୁଇଁ ଏଇଟା ମୋର୍ ରୋଷେଇ ଘରେ ବସିଛେଁ, ଯେନ୍ଟା କି ଆମେ ରୋଷେଇ ତ ନାଇଁ କରବାର୍ ତା ଇ ଘରେ, ତ କେବେ ଗୋଟେ କର୍ମୁ ଏଇଟା ଯେ ମାର୍ଗଶିର ମାସେ କର୍ମୁ ବୋଲିକରି ସେନ୍ତା ଭାବୁଥିଲି, ହେଲେ ନେଇ ହେଇପାରଲା, ତ ଆସନ୍ତା ମାସକେ ସେଟା କରିଦେମୁ। ତ ନୂଆ ଘରକେ ଆସିଲେ ମୁଇଁ ବଢ଼ିଆ ବଢ଼ିଆ ଭିଡ଼ିଓ ମାନେ କରବି ବୋଲିକରି ମାଇଣ୍ଡରେ ମୋର୍ ଖୁବ୍ ଥିଲା। ହେଲେ କେଁ କରବ, ସବସ୍କ୍ରାଇବ୍ କଟବାର୍ ଲାଗି ତ ଭଲ୍ ବି ନି ଲାଗବାର୍ ନା, ଭିଡ଼ିଓ ଦେ ପରା ବି ନି ଲାଗବାର୍। ତ ମୁଇଁ ଆଗକେ ଭିଡ଼ିଓ ବନାବି କି ନି ବନାହେ ସେଟା ମୁଇଁ ଜାଣି ନି ପାରେ। ତ ଦେଖୁଁ କାଣା ହଉଛେ ଯେ ଭଗବାନର ଇଚ୍ଛା, ଭିଡ଼ିଓ ବନେଇ ହେବା କି ନି ବନେଇ ହେବା ତ ମୁଇଁ କିଛି ଜାଣି ନି ପାରବାର୍। ତ ସେନ୍ତା ହେଇଯାଉଛେ। ଆର୍ ଆଖି ଗୋଟେ ବି ମୋକେ ବହୁତ ଜୋର୍ ଏଇଟା ଫର୍ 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 ଫର୍କୁଛେ, କେଁ ହେଲା ଯେ? ବାକି କେହି ଆଖି ଫର୍କଲେ ଝଗଡ଼ା ଲାଗସନ୍ ବୋଲିକରି କହେସନ୍। ଭଗବାନ ବି କାହା ସାଙ୍ଗେ ଝଗଡ଼ା ନାଇଁ ଲାଗେ, ବରଂ ଘରେ ପଛେ ସେମାନଙ୍କର ସାଙ୍ଗେ ଝଗଡ଼ା ଲାଗିଲେ ଚଲିଯିବା, ହେଲେ ବାହାରର୍ ଲୋକ୍ ସାଙ୍ଗେ ଝଗଡ଼ା ଲାଗବାଟା ବେକାର୍ ଏ, ବେଲେ ବେକାର୍ ନାଇଁ ସେ, ଭଲ୍ ନାଇଁ ସିନା। ତ ବାହାରର୍ ଲୋକ୍ ସାଙ୍ଗେ କାର୍ ସାଙ୍ଗେ ବି ମୋର୍ ଝଗଡ଼ା ନାଇଁ ହଉ ବୋଲିକରି ସେନ୍ତା ଭାବୁଛେଁ, ଖାଲି ଘରେ ଝଗଡ଼ା ହେଲେ ହଉ ବୋଲୁଛେଁ। ଆଉ ଏଟା ବହୁତ ସାରା କଥା ହେବାକେ ଇଚ୍ଛା ଥିସି, ହେଲେ କେଁ କରବ, ଭିଡ଼ିଓ ପାଖକେ ଆସ୍ଲେ କିଛି ବି ଭୁଲି ଯାଇହେସି, ସବୁ କିଛି ଭୁଲି ଯାଇହେସି। ତ ମୁଇଁ କେତନି କେତେ କଥା ହେବି ବୋଲିକରି ଆଜି ଭାବିକରି ଭିଡ଼ିଓ ବନାଲି, ହେଲେ ଦେଖଲା ବେଲକେ ସବୁ ବେକାର୍ ହେଇଗଲା, ପାଣି ଫୁଟକା ଭଳିଆ ଫୁଟିଗଲା। ତ କେଁ କରବ? ଆଉ ଦିଦି ମାନେ ଯେନ୍ଟା କି ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ଦଉଛନ୍, ମତେ ବହୁତ ଭଲ୍ ଲାଗୁଛେ। ତ ସମସ୍ତଙ୍କର ଭିଡ଼ିଓ ଦେଖୁଛେଁ, ତ ମସ୍ତ ଲାଗୁଛେ ତାଙ୍କର ଭିଡ଼ିଓ ଆଉ ମୋର୍ ଭିଡ଼ିଓ। ତ କାଲି ତ ଭିଡ଼ିଓ ଗୋଟେ କାଲି ପରଦିନ ଛାଡ଼ିଥିଲି, ଟୋଟାଲି ବି ଭ୍ୟୁ ନି ଗଲା। ତ ମୋର୍ ମୁଡ୍ ପୁରା ଟେନସନ୍, ପୁରା ଏନ୍ତା ବୁଲି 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 ଚକ୍କର ବୁଲୁଛେ। ତ ସେ ବାଟେ ଗୋଟେ ବି ଟେନସନ୍, ଆମେ ଭିଡ଼ିଓ ନାଇଁ ବନଉଥି ଯେ କେତେ ବଢ଼ିଆ ହଉଥିଲା, ଆମକେ କିଛି ବି ଟେନସନ୍ ନାଇଁ ଥି। ଆରେ ଭିଡ଼ିଓ ବନା ଲାଗି ଏଇ ବାଟେ ଗୋଟେ ଉଠଲେ ମୋବାଇଲକେ ଦେଖୁଛୁ, ଆଜି କେତେଟା ସବସ୍କ୍ରାଇବ୍ ବଢ଼ଲା, ଆର୍ ସକାଲ ପହଲେ ଦେଖୁଛୁ ଆଜି କେତେଟା କେନ୍ଟା ହେଲା ବୋଲିକରି ଦେଖି ଦେଖି ଟାଇମ୍ ବରବାଦ୍ ହେଇଯାଉଛେ। ଆଉ ମୁଇଁ ବି ଏବେ ମସିନ୍ ଗୋଟେ ଆଣଲି, ଯେନ୍ଟା କି ମୋର୍ ଲାଗି ସିଲେଇ କରବାର୍ ଲାଗି ନୂଆ ମସିନ୍ ଗୋଟେ ଆଣଲି। ତ ମୁଇଁ ତ ସିଲେଇ ବେଶୀ କିଛି ନାଇଁ ଜାନଲା, ଜାଣିଛେ, ଅଳ୍ପ ଟିକେ ଟିକେ ଜାଣିଛେ, ତ ଏବେ କଣ୍ଟିନ୍ୟୁ କରିଦେବି। ଦେଖୁନ୍, ଖାସି ବି ହେଇଯାଉଛେ ଥଣ୍ଡାକେ। ସବୁବେଳେ ତ ବାଦଲ ହେଇଛେ ନା କେନ୍ତା, ତ ଥଣ୍ଡାକେ ଖାସି ବି ହେଇଯାଉଛେ। ତ କେଁ କରବ, ଖାସି ତ ହେବା ନା। ତ ଭଲ୍ ବି ନି ଲାଗବାର୍, ମୁଇଁ ରଖୁଛେଁ, କାଲକେ ଆପଣମାନଙ୍କର ସଙ୍ଗେ ଫେର୍ କଥା ହେବି। ବାଏ, ନମସ୍କାର।